ଦେଖ ନା ଗାଇସ୍, ଦେଖ ନା। ତ ଆଜି ଏକା ଟାଇମ୍ ଆସିଛେ ବସ୍, ଇଟାକେ ଆମେ ଅନବକ୍ସିଂ କର୍ମା। ଏ ଦେଖ ଭାଇ, ପହଲା ତ ଦେଖେଇ ଦଉଛେଁ ତାର ଭିତରେ କାଣା କାଣା ଅଛି। ଇଟା ତାର ବାଡ଼ି, ଇଟା ତାର ଖିଲା। ଖିଲା। ଆଉ ଇଟା ଯେନ୍ ଟେଣ୍ଟର ଉପରେ ଇଟା ଲାଗବା। ଟେଣ୍ଟ ପିଚ୍ କରବାରଟା ମୁଇଁ ଜାନସି ଏକା। ଚାଲ, ମୁଇଁ ବି ଶିଖେଇଦେମି ଆପଣମାନଙ୍କୁ। ଆପଣମାନେ ବି ମଗାଲେ କିନି ଆରାମସେ ଟେଣ୍ଟ ପିଚ୍ କରି ପାରବେ। କାଁ ବୋଲଛ ଦିଦି, କହ। କାଁ ବୋଲୁଥିଲ କି? Hey guys, good morning, welcome to my new vlog. ତ ଫ୍ରେଣ୍ଡସ୍, ବହୁତ ଦିନୁ ପାର୍ସଲଟେ ଆସିଥିଲା, ଯେନ୍ଟା କି ଇ ପାର୍ସଲକେ ମୁଇଁ ଅନବକ୍ସିଂ କରି ନି ପାରତି। ତ ଆଜି ଏକା ଟାଇମ୍ ଆସିଛେ ବସ୍, ଇଟାକେ ଆମେ ଅନବକ୍ସିଂ କର୍ମା। ଖାଲି ଇଟା ମା ଘରେ ଫାଡ଼ି ଦେଇଥିଲେ, ମୁଇଁ ଇତାର ଭିତର ଘିଚି କରି ନି ଦେଖବାର୍ ତେଲେ କି କାଣା କାଣା ଅଛେ, କେନ୍ତା ଅଛେ ଯେ। ଆପଣମାନେ ବି ଦେଖବେ, ତାର ସାଙ୍ଗେ ସାଙ୍ଗେ ମୁଇଁ ବି ଦେଖମି। ତ ଚାଲ, ଇନ ହିଁ ତ ନି କରି ହୁଏ, କାଏଁ କି ବଡ଼ ଟେଣ୍ଟ, ଚାର୍ ଜଣ ଇତାର ଭିତରେ ଶୁଇ ପାରବେ। ତ ସେଥିର ଲାଗି ଇ ଜାଗା ନ ନି ହୁଏ। ଆମେ ଡାଇରେକ୍ଟ ଆମର ଉପରକେ ଯିମା, ଆଉ ଉପରେ ଅନବକ୍ସିଂ କର୍ମା ଯେ ଆମର ନାଇଟ୍ କ୍ୟାମ୍ପିଂ ଯେନ୍ ଟେଣ୍ଟଟା ଅଛେ, କେନ୍ତା ଅଛେ ଯେ। ଚାଲ, ଇନ ହିଁ ଫାଡ଼ି ଦଉଛେଁ, ଆଉ ଉପରକେ ଯାଇକରି ଟେଣ୍ଟ ପିଚ୍ କର୍ମା, ହେଲା। ଓଏ ଓଏ, ଇଟା ହଉଛେ ଆମର ଟେଣ୍ଟ, ଯେନ୍ଟା କି କ୍ୟାମ୍ପିଂ ଟେଣ୍ଟ। ଇନୁ ଇଆଡ଼କେ ଯେନ୍ କଣ୍ଟେଣ୍ଟ ମାନେ ଆସବା, ନାଇଟ୍ କ୍ୟାମ୍ପିଂ କଣ୍ଟେଣ୍ଟ ମାନେ ଆସବା। ତ ଯେ ଯେ ବି ସବସ୍କ୍ରାଇବ୍ ନି କରବାର୍ ତେଲ୍ ସବସ୍କ୍ରାଇବ୍ କର। ତ ଚାଲ, ଇହାଦେ ଯିମା ଆଉ ଅନବକ୍ସିଂ କର୍ମା। ଚାଲ। ତ ଫ୍ରେଣ୍ଡସ୍, ଫାଇନାଲି ଆମର ପାରସ ବାବା ବି ଆସିଗଲାନ। ଇ ବି କହୁଥିଲା ଯେ ଯେବେ ବି ଟେଣ୍ଟଟା ଫାଡ଼ବ, ମତେ ଡାକବ ବୋଲିକରି। ବେଲେ ମୁଇଁ ତାକେ ଡାକଲିନ, ଇହାଦେ ଆସଲାନ। ଆମେ ଦୁହି ଜଣ ଟେଣ୍ଟ ଫାଡ଼ବାର ଅଛେ ଏଟାକେ। ତ ଚାଲ, ଇନ ହିଁ ଅନବକ୍ସିଂ କର୍ମା, ଯେନ୍ଟା କି ତାର ପଟି ପାରି ଦେଇଛୁଁ, ଇ ପଟି ଉପରେ ଏକା ଏଟାକେ ଅନବକ୍ସିଂ। କାଁ କର୍ମା? ଅନବକ୍ସିଂ। ଆପଣ ଏ ଦେଖ ଭାଇ, ଏଟା ହଉଛେ ଆମର ଟେଣ୍ଟ, ଯେନ୍ଟା କି ଘର, ଆମର ଶସ୍ତା ବାଲା ଘର ନି ବୋ। ଏଟା ଧର, ଆଉ ପହଲା ତ ଦେଖେଇ ଦଉଛେଁ ତାର ଭିତରେ କାଣା କାଣା ଅଛି ଯେ। ଏଟା ତାର ବାଡ଼ି ଏ, ଏଟା ବି ଧର। ଏଟା ଯେନ୍ ଟେଣ୍ଟ ନି ଉଡ଼େ ବୋଲିକରି ଏଟା ଯେନ୍ ପିଟା ଯାଏସି, ଏଟା ସେ ପିଟବାରଟା ଏ। ଆଉ ଏଟା ଯେନ୍ ତାର ଉପରେ ଛତା। ଚାଲ, ଏତ୍କି ନ ସାମାନ ଅଛି। ଇ ଭିତରେ ଚାରଟା ସାମାନ ନ ବାହାରଲା। ଏଟା ଦେଖ, ଏଟା ତାର ବାଡ଼ି, ଏଟା ତାର ଖିଲା। ଖିଲା। ଆଉ ଏଟା ଯେନ୍ ଟେଣ୍ଟର ଉପରେ ଏଟା ଲାଗବା, ଏଟା କଭର କରବାର ଲାଗି। ତ ଚାଲ, ଏଟା ହିଁ। ଚାଲ ଗାଇସ୍, ଦେଖ ନା ଗାଇସ୍, ଦେଖ ନା। ପୁଲା ବାବାକେ ଦେଖ ନା ଗାଇସ୍, ଦେଖ ନା, ଦେଖ ନା। ସବୁ ସେଟିଂ ଫେଟିଂ କର୍ମା ତ? ହଁ। ହେଁ? ଜାନସୁ କି ତତେ ଶିଖାମି? ଜାନସୁ କେଁ? କେବେ ହେନ୍ତା ଟେଣ୍ଟ ଦେଖିଥିଲୁ? ମୁଇଁ ପୁରା ଏନ୍ତା ଛୋଟା ଗାର୍ସନଟା ଦେଖି। ଦେଖିଥିଲୁ? ଫୋନ୍ ତିନ୍ ସବୁ ଜିନିଷ୍ ତୁଇ ଦେଖସୁନି ବୋ? ହେଁ? ସତେ ନି ଦେଖିଥେଇ? ଇଟା ଦେଖ, ତୋର ସମୀର ବାବା ଧର୍ମୁ କେନ୍ତା ଦେଖୁଛୁ ଯେ ସତେ। ଏ କି ନି କହ? କେଡ଼େ ଅଛେ ଦେଖ, ଆମର ଯେନ୍ ପଟି ପକେଇଥିଲୁ, ସେ ପଟିନୁ ବି ବଡ଼ ଅଛେ। ଚାର୍ ଜଣ ଆରାମସେ ଶୁଇ ପାରବ ଏଥିନ୍। ଆଉ ଯେନ୍ତା କଲର୍ ମୁଇଁ ଭାବିଥିଲି କିନି, ତାମାନେ ମୋର୍ ଭାବନାନୁ ବି କିନି ବେଷ୍ଟ କଲର୍ ଆସିଗଲା। ଏ ଦେଖ, ଟେଣ୍ଟ ପିଚ୍ କରବାରଟା ମତେ ସହଜିଆ ଏ, କାଏଁ ଲାଗି ମୁଇଁ ନାଇଟ୍ କ୍ୟାମ୍ପିଂ ଆଘନୁ କରି ସାରିଲିନ, ଯେନ୍ଟା କି ଉମା ଦା ସାଙ୍ଗେ, ତାପରେ ଆମର ଖମାରୀ ସାଙ୍ଗେ, ସମଗ୍ର ସାଙ୍ଗେ କରି ସାରିଲିନ ନାଇଟ୍ କ୍ୟାମ୍ପିଂ। ବେଲେ ମତେ ଟେଣ୍ଟ ପିଚ୍ କରବାରଟା ମୁଇଁ ଜାନସି ଏକା କରି, କେନ୍ତା କରି କରସନ୍ କାଣା ଯେ। ତ ଚାଲ, ମୁଇଁ ବି ଶିଖେଇଦେମି ଆପଣମାନଙ୍କୁ, ଆପଣମାନେ ବି ମଗାଲେ କିନି ଆରାମସେ ଟେଣ୍ଟ ପିଚ୍ କରି ପାରବେ। କାଁ ବୋଲଛ ଦିଦି, କହ। କାଁ ବୋଲୁଥିଲ କି? ମୁଇଁ ଯେଇନ ଫାଡୁଛେଁ ବେଲେ, ଇଆଡ଼େ ଦେଖ, ଦିଦି ଆଉ ପ୍ରଜ୍ଞା ଯେ ଧାନ୍ ଭରା ଭୁରି, ଇନ ଧାନ୍ ଶୁଖେଇ କରି ଇନ ନଉଛନ୍ ନି କେଁ? ହଏ, ତୁମରଟା ନଉଛୁ। ତୁମରଟା ଶୁଖାଲୁ, ତୁମରଟା ନଉଛୁ। ମୁଇଁ କିନି, ତୁମେ ଇନ ନି ଶୁଖେଇ ଦିଲେ କିନି, ଇନ ହିଁ ତାମାନେ ଇନ ଅନବକ୍ସିଂ କରିଥିତି, ଜାନିଛ କିନି? ମେଲା କୁଦୁଛା ଜାଗାରେ। ମୁଇଁ ତ ହିଆଡ଼େ ଫାଡ଼ି ସାରିଲିନ ଆଉ। ଇଟା ଯେନ୍ ବାଡ଼ି ଅଛେ, ଇ ବାଡ଼ିକେ ଆମକୁ ଛାଟ୍ କରବାର ଅଛେ। ଏଥିରେ ଦୁଇଟା ବାଡ଼ି ଥିସି, ମାନେ ଏନ୍ତା କ୍ରସ୍ ହେଲା ବାଗିର୍ ହେବା। ଟେଣ୍ଟର ଇ କନୁ ଗୁଟେ ସେ କନକେ, ସେ କନୁ ଗୁଟେ ଇ କନକେ। ଇଟା ଦେଖ, ଏଥିରେ ରବର ଥିସି, ଏଟା ଜଷ୍ଟ ଏନ୍ତା ଜାକି ଦେବାର ଅଛେ। ଏ ଦେଖ, ଏନ୍ତା କରି ଛାଟ୍ ହେତେ ଛାଟ୍ ହେତେ ଯିବା। କେଡ଼େ ବାଡ଼ି ହେଇଗଲା ଦେଖ। ଗୁଟେ ସାଇଡ୍‌ର ପସେଇ ଦେଲୁ, ଆଉ ଇଟା ଗୁଟେ ବାକି ଅଛେ। ଦେଖ, ଇଟା ଏନ୍ତା ଅଛେ, ଇତାର ଭିତରେ ଇ ବାଡ଼ିକେ ପସାବାର ଅଛେ ସେ ମୁର୍ସା ତକ୍। ଆଉ ଲକ୍ ଅଛେ ଇଟା, ଇନ ତାମାନେ ଏନ୍ତାରେ ଥୁଇବାର ଅଛେ। ଆଉ ଯେତେବେଲେ ଷ୍ଟାର୍ଟିଂ ହେବା, ତାପରେ ଏନ୍ତାରେ ଉଠେଇ ଦେବାର ଅଛେ। ତାପରେ ଟେଣ୍ଟ ହେଇଯିବା ଆମର୍ ରେଡି। ଆଉ ଦେଖ, କିଛି ଏନ୍ତା ଦିଶୁଛେ ଆମର୍ ଟେଣ୍ଟଟା। ଓଏ ହୋଏ। ଲେକିନ୍ କିନି ଏକଲା ତାମାନେ କରବାର୍ ଲାଗି ହେଲେ କିନି ବହୁତ ମୁସ୍କିଲ୍ ହେ। ଏକଲା ତାମାନେ ଟିକେ ଫରକ୍ ପଡ଼ବା, ଦୁଇ ଜଣ ହେଲେ ଯାକ। କେଁଜେ ବେଲେ ଇ ଯେନ୍ ଲକ୍‌ଟା ଅଛେ, ଇ ଲକ୍ ନୁ ଟିକେ ନା ଜାକି କରି ଧରବାର୍ ପଡ଼ସି। ନାଇଲେ ସିଆଡ଼କେ ଯେନ୍ ଲକ୍ ଲଗନ୍ ଲଗନ୍ କିନି ଇଟା ଉଠି ଯାଇକରି ସିଆଡ଼କେ ପଲେଇ ଯିବା। ଖିଲା ତାମାନେ ପିଟି ଦେଲେ ଆଉ କେହନି ଆଡ଼କେ ନି ଯାଏନ ବେଲେ ଏକଲା ବି କରି ହେବା। ବାକି ଏନ୍ତା ସାଧା ଜାଗା ନ କରବାର୍ ଅଛେ କିନି ବେଲେ ଦୁଇ ଜଣ ତ ବାଧ୍ୟ ଲାଗ୍‌ବା। ଆଉ ଦେଖ, ଆମର୍ ଟେଣ୍ଟ କିଛି ଇଟା ଏନ୍ତା ଦିଶୁଛେ। ଓଏ ହୋଏ, ଏ ଦେ ଚେକ୍ କର। ଇଟା ଏନ୍ତା କରି ପିଟା ଯାଏସି ମ୍ୟାଟ୍ ନ। ବେଲେ ଇଟା ଦବି ଯିବା ଇଆଡ଼କେ, ବେଲେ ଇ ଟେଣ୍ଟ ଆଉ ଇଆଡ଼େ ସିଆଡ଼େ ନି ହେଇପାରେନ। ଆଉ ଇଟା ଯେନ୍ ଅଛେ, ଇ ଜାଗା ନ ଇଟା ରହେବା ଏନ୍ତା କରି। ତ ଫାଇନାଲି କମ୍ପ୍ଲିଟ୍ ହେଇଗଲା ଆମର୍ ଟେଣ୍ଟ। ତ ପାରସ ବାବା, ଇହାଦେ ଭିତରକେ ଏଣ୍ଟ୍ରି କର୍ମା, ଆମର୍ ଘରକେ। ଚାଲ୍। ଚାଲ୍। ଢୁକ୍, ଢୁକ୍, ଭିତରକେ ଢୁକ୍। ଢୁକି ଦେଖ। ଓଏ ହୋଏ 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 ହୋଏ। ଏ ଦେଖ, ପାରସ ବାବା ଏଣ୍ଟ୍ରି କରିଦେଲା ଫାର୍ଷ୍ଟ ଆମର୍ ନ୍ୟୁ ଟେଣ୍ଟ ଭିତରକେ। ତ ଚାଲ, ଆମେ ବି ପାହା ପକାମା। ଓ ତେରି! ଏ ଦେଖ, ଇ ତ ଢୁକୁନ୍ ସର୍ ସୁଇ ବି ଦେଲାନ। ଆଜି ରାତି ଇନ ରହେମା କେଁ? ହଁ। ହେଁ? ଆଜି ନାଇଟ୍ କ୍ୟାମ୍ପିଂ କର୍ମା? କାଁ ବୋଲଛୁ? ଘରେ ବାକି କାହାକେ ନି କହେବୁ। ଘରେ କାହାକେ ନି କହେବୁ। ମୁଇଁ ତୋତେ କଲେ କଲେ ଡାକି ନେଇଯିମି। ହେଲା? କଲେ କଲେ ଡାକି ଆନମି ଇନକେ। ଆମେ ଇନ ମ୍ୟାଗି ଫେଗି କର୍ମା। ଆଉ ଆରାମସେ ଶୁଇମା, ଦେଖ। ହେଁ? କେନ୍ତା ଅଛେ କହ? ଇନ ତଲେ, ଇନ ବୋବା, ଇନ ପି। ବେସ୍। ଏନ୍ତା ଅଛେ କିଛି ଟେଣ୍ଟ ଆମର୍ ଭିତର୍। ଏ ଦେଖ, ଆଉ ଇ ସାଇଡ୍‌ରେ ଲାଟ୍ରିନ୍ ବନାବାର ଅଛେ ଆମର୍ ଇ ଘର୍ ଦିନ। ଯେଡ଼େ ବି ଅଛେ, ଚାର୍ ଜଣକେ ତ ଆରାମସେ ହେଇଯିବା। ଦେଖ, ମୋର୍ ଏଡ଼କି ଏଡ଼କିଟା କିନି, ଚାର୍ ଜଣ ତ ଆରାମସେ ହେବା। ଇମିତିରେ ବି ଶୁଇଲେ ବି ହେବା, ଆଉ ଇମିତିରେ ଶୁଇଲେ ବି ହେବା। ଏ ଦେଖ, ଏନ୍ତା କରି ଠିକ୍ ହେବା। ତିନ୍ ଜଣକେ ପୁରା କମ୍ଫର୍ଟେବଲ୍ ହେ, ଚାର୍ ଜଣକେ ଟିକେ ଜାକେ ପେଲେ ହେବା। କେଁଜେ ବେଲେ ଯେନ୍ ସାମାନ ମାନେ ନିଆ ହେଇଥିବା, ସେ ସାମାନ ବି ଭିତରେ ରଖବ, ସବୁ ଜିନିଷ୍ ଭିତରେ ଏକା ରଖବାର୍ ପଡ଼ବା। ତ ଜଲ୍ଦି ଜଲ୍ଦି ନାଇଟ୍ କ୍ୟାମ୍ପିଂ ବ୍ଲଗ୍ ଆସବା, ବସ୍ ସବସ୍କ୍ରାଇବ୍ କର, ବାକି କମେଣ୍ଟ କର କି ଟେଣ୍ଟ କେନ୍ତା ଅଛେ ଯେ, ପ୍ଲିଜ୍ କମେଣ୍ଟରେ ଟିକେ ବତ କେନ୍ତା ଲାଗଲା ଯେ। ବାକି ମୁଇଁ ଡିସ୍କ୍ରିପ୍ସନ୍‌ରେ ଲିଙ୍କ୍ ବି ଦେଇଦେମି, ଯେ ଯେ ବି ମଗାବାର୍ ଲାଗି ଚାହୁଁଛ ମଗେଇ ପାରବ ଆରାମସେ ଏନ୍ତା ଟେଣ୍ଟ। ଏ ଦେଖ, ଆଉ କେତେ ରେଟ୍ ପଡ଼ଲା ଯେ ବି କିନି ପୁରା ତାମାନେ ମୁଇଁ ଜଣେଇଦେମି, ସେଥିରେ ଡିସ୍କ୍ରିପ୍ସନ୍‌ରେ ଦେଇଥିମି ଲିଙ୍କ୍, ସେନୁ ଆରାମସେ ଜାନି ପକାବ। ଦେଖୁନ୍, ଦେଖୁନ୍, ପୁରା ଅନ୍ଧାର ବି ହେଇ ବସଲାନ। ଆଉ ଆମର୍ ଟେଣ୍ଟ ଯେ ପୁରା ଏନ୍ତା ଏକା ଅଛେନ। ମୁଇଁ ଭାବୁଛେଁ କି ଆଜି ରାତିକା ତାମାନେ ମ୍ୟାଗି ଫେଗି କରି କରି ଇନ ଶୁଇମି କେଁ ବୋଲି ଭାବୁଛେଁ। ବାକି ଦେଖମା କେନ୍ତା କାଣା ହେବା ଯେ।